ପୁରା ୟୁନିକ୍ ଡିଜାଇନର ବର୍ଡରଟେ ଦେଇଛେ ଏଇଟା। ପୁରା 1000 ଟଙ୍କା କମ ଆସି ଯାଉଛେ। ଏଇଟା ଖୁଜଲେ ବି ଏନ୍ତା କଲେକ୍ସନ ପାଇ ନା ପାରନ୍। ଦେଖୁନ୍, ବହୁତ ବଢିଆ କଲେକ୍ସନଟେ ଏଇଟା ଅଛେ। ରିକ୍ସା ଡିଜାଇନରେ ଅଛେ। ମିଲନ କାମ କେତେ ବଢିଆ ହେଇଛେ। ଯେନ୍ତା ବଡିରେ ଦେଇଛେ, ପୁରା ସେମ୍ ହେନ୍ତା। ସେମ୍ ଆଞ୍ଚଲରେ ବି ଆଞ୍ଚଲ ପୁରା ଥୁଇ ଦେଇଛେ। ଦେଖୁନ୍, ପାଟ ବର୍ଡରର ବିଲେ କେତେ କମ ପ୍ରାଇସରେ ମିଲି ଯାଉଛେ। କଲେକ୍ସନ ଆଜି ଦେଖୁଥାଉନ୍ ଖାଲି। ଏଟା ମିଲନ ସପ୍ଟା କାମରେ ଅଛି। ଏଇଟା ଡବଲ ମିଲନ ସପ୍ଟାରେ ଅଛି ନା? ହଁ, ଏଟା ପୁରା ୟୁନିକ୍ କଲେକ୍ସନଟେ। ଏଇଟା ଆଞ୍ଚଲଟା ବି ଦେଖୁନ୍, ପୁରା ୟୁନିକ୍ ଅଛି ଏଇଟା। ଏଇଟା ହଉଛେ ପାଟ ବର୍ଡର ଦେଖୁନ୍। ଏଟା ବ୍ଲାଉଜ ପିସର ୱାର୍କ ଆସବା। ଏଇଟା ଗୋଟେ ବହୁତ ବଢିଆ ଡିଜାଇନ ଅଛି। ଏତେ ସୁନ୍ଦର କଲେକ୍ସନଟେ, ପ୍ରାଇସ ଶୁନଲେ ତ ବିଶ୍ୱାସ ବି ନାଇଁ ଲାଗବା ଏତେ କମ ପ୍ରାଇସରେ ମିଲବା ବୋଲି। ଏଇଟା ମ୍ୟୁଜିକ ଥିମରେ ବ୍ଲାଉଜ ପିସଟା ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଏଇଟା ଫାର୍ଷ୍ଟ ଟାଇମ୍ ଲାଗି ଆସିଯାଇଛୁ ସୁମିତ ଭାଇଙ୍କର ଘରକେ। ଆଜି ଆମେ କେତେରୁ କେତେ ଶାଢ଼ୀ ଦେଖମା? ଆମେ ଆଜି ଦେଖମା, ଷ୍ଟାର୍ଟିଂ 500 ଟଙ୍କାନୁ ନେଇକରି 10-12 ହଜାର ଟଙ୍କା ତକ୍ ଦେଖମା। 500 ଟଙ୍କାରୁ ନେଇକରି 10-12 ହଜାର ତକ୍। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓକେ ଷ୍ଟାର୍ଟ କରମା। ଏଟା 500ର। ଏଟା 500 ଟଙ୍କାର। ହଁ। ଦେଖୁନ୍, 500 ଟଙ୍କାରେ ଷ୍ଟାର୍ଟ ହେଇଯାଉଛି ପିଓର ଅରିଜିନାଲ ସମ୍ବଲପୁରୀ ଶାଢ଼ୀ। ଏଟା ହଉଛି ଆଞ୍ଚଲ। ଦେଖୁନ୍, କେତେ ବଡ ଆଞ୍ଚଲଟେ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟା 500 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଖୁଲା ଖୁଲା ରଖା ହେଇଛେ ଆଡେ। ବଣ୍ଡଲ ମାନେ ବି ରହସି ଆମର। ଏଟା ବଣ୍ଡଲ ମାନେ ବି ପୁରା ଅଛି। ବଣ୍ଡଲ ମାନେ ବି ରଖସୁଁ, ଆଉ ଯେନ୍ଟା ବିକ୍ରି ହେଲା ବାଦ ଖୁଲା ହେଇଯାସି, ହେଟା ଆମେ ଅଲଗା କରି ରଖିଦେସୁଁ। ହଁ। ଏଟା ଦେଖୁନ୍, 700। ଏଟା 700 ଟଙ୍କାରେ ଆସି ଯାଉଛେ, ଦେଖୁନ୍। ଏଟା ତାର ଆଞ୍ଚଲ ଏନ୍ତା ଆସି। ଏଟା ହଉଛି ଆଞ୍ଚଲଟା। ଏଟା ଆଞ୍ଚଲ ହେବା ଏନ୍ତା। ଆଉ ଏଟା ହଉଛି ଫୁଲ ବଡିଟା। ଏଟାର ବି କଲର ଅପସନରେ ଆସି ଯାଉଛେ ନା? ବହୁତ ଆସି, ହଁ। ଏଟାର 10ଟା କଲର ବାକି ହେଇଯାସି। ହଁ। ଏଟା 700, ଏଟା ଗୋଟେ ଦେଖୁନ୍ 800। ଏଟା ଗୋଟେ 800 ଟଙ୍କାରେ। ହଁ, ଏଟା ଏମ୍ବ୍ରଏଡରୀ ୱାର୍କ ଲାଗି। ବାକି ସେମ୍ ଶାଢ଼ୀ ଏ। ସେମ୍ ଶାଢ଼ୀ, ବାକି ଏଟା ଗୋଟେ ୟୁନିକ୍। ଏଇ ଦେଖୁନ୍, ଏଟା ପ୍ଲେନରେ ଦେଖିଛନ୍, ଏଟା ଗୋଟେ ଏମ୍ବ୍ରଏଡରୀ ଆସିଗଲା। ଦିହି ସାରା ଥିବା ଏଟା। ଏଟା ଗୋଟେ ଦେଖୁନ୍ 1100 ଟଙ୍କା। ଏଟା ଗୋଟେ ଆସିଗଲା 1100 ଟଙ୍କାରେ ଦେଖୁନ୍। ଏଟା ଗୋଟେ ବି ବହୁତ ବଢିଆ ଲାଗ୍ସି। ଏଟା ସବୁନର କଲର ଅପସନ ଆସିଯିବା। ହଁ, ଏଟାର ବି ଦେଖୁନ୍, ଏଟା ଆଞ୍ଚଲ ହେବା। ଏଟା ହଉଛି ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା 1100। 1100 ଟଙ୍କାରେ। ହଁ। ତାର ବାଦ ଏଟା ବି ଦେଖୁନ୍ ଗୋଟେ। ଏଟା ଗୋଟେ ଦେଖୁନ୍। ଏଟା ବି 1100 ଟଙ୍କା। ଏଟା ବି 1100। ହଁ। ଦେଖୁନ୍, 1100ର ବହୁତ ବଢିଆ ବଢିଆ ଡିଜାଇନ ଅଛି ଦେଖୁନ୍। ଏଟା ହଉଛି ଆଞ୍ଚଲଟା, ଆଉ ଏଟା ହଉଛି ଫୁଲ ବଡିଟା ନା? ଏଟା ବି 1100। ଏଟା ବି 1100। ଏଟା ବି ଏମ୍ବ୍ରଏଡରୀରେ ଆସିଗଲା। ଏଟା ଏମ୍ବ୍ରଏଡରୀ ବ୍ଲାଉଜ ପିସ୍ ସାଙ୍ଗେ ଆସି ଏଟା। ଏଟା ଯେନ୍ଟା କି ଆମର ବାକି ଏଟା 1300 ଟଙ୍କା। ଏଟା 1300। ଆଉ ସେ ଯେନ୍ ଦେଖିଥିଲା ଗୋଟେ ଏମ୍ବ୍ରଏଡରୀ, ହେଟା ବ୍ଲାଉଜ ପିସ୍ ନା ଆସେ? ହେଟା ନାଇଁ, ହେଥି ବ୍ଲାଉଜ ପିସ୍ ନା ଆସେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛି ଆଞ୍ଚଲଟା। ଆଉ ତାର ଫୁଲ ବଡି ଏନ୍ତା ଆସବା। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସି ବଡି ଏନ୍ତା ରହବା। ଏଟାର ଦେଖୁନ୍ ଗୋଟେ ମାଛ ଡଡି ବି ଆସି। ଏଟା ଅଛି ରୁଦ୍ରାକ୍ଷ ବର୍ଡରରେ। ହଁ। ଏଟାର ମାଛ ଡଡି ବେଶୀ ନାଇଁ, 50 ଟଙ୍କା ଝ। 1350। ଏଟା 1350। ଆଉ ଏଟା 1300 ଟଙ୍କା ନା? ଆଉ ପତାଙ୍ଗୀ ଶାଢ଼ୀ ମାନେ ବି ଅଛି। ହଁ। ଆଉ ପେଚୱାର୍କ ଶାଢ଼ୀ ମାନେ ବି ନେବେ ବେଲେ ଦେଖୁନ୍ 1800 ଟଙ୍କାରେ। ଦେଖୁନ୍, 1800 ଟଙ୍କାରେ ଏଟା ପେଚୱାର୍କ ଶାଢ଼ୀ ଆସିଗଲା। 1800 ନେଇକରି, ପେଚୱାର୍କ ଶାଢ଼ୀ ମାନେ ଅନଲାଇନ ନାଇଁ କରୁଁ, ହେଥିଲାଗି ବେଶୀ ନାଇଁ ଦେଖାବାର। ହଁ। 1800 ନେଇକରି 3300 ଟଙ୍କା ତକ୍ ଅଛି ପେଚୱାର୍କ ଶାଢ଼ୀ। ପେଚୱାର୍କ ଶାଢ଼ୀ। ହଁ। ତାର ବାଦ ଇଆଡ଼େ ଅଛି ଦେଖୁନ୍, ଏଟା 1700 ଟଙ୍କା। ଏଟା ଦେଖୁନ୍, 1700 ଟଙ୍କାରେ ଆସି ଯାଉଛେ। ବିନା ଧଡ଼ି ବାଲା। ଏଟା ଧଡ଼ି ବାଲା। ଏଟା ଧଡ଼ି ବାଲା। ଏଟା 1700? ଏଟା 1700। ଏଟା ଦେଖୁନ୍, ଇ ସବୁଟା ଅଛି। ହଁ। ଆଉ ବି ବଣ୍ଡଲରେ ଅଛି, ବାକି ଆପଣ ଘର ଭିଜିଟ କରବେ, ସବୁ ଜିନିଷ ଜାଣି ନି ପାରବେ। ଏଟା ଗୋଟେ ଗୋଟେ ସାମ୍ପଲ ଦେଖା ହଉଛି ଖାଲି। ହଁ। ଏଟା ଗୋଟେ ଦେଖୁନ୍ 1800। ତାର ବାଦ ଦେଖୁନ୍। ଯେନ୍ଟା କି 11 ହାତ ବାହାରବା। ଏଟା 11 ହାତ। 12 ହାତ ନାଇଁ ବାହାରେ ଏଟା। ଏଟା ଯେନ୍ ଦେଖୁନ୍। ଏଟା 11 ହାତ ବାହାରସି। ସିଙ୍ଗଲ ବର୍ଡରରେ ଆସିଗଲା ନା? ସିଙ୍ଗଲ ବର୍ଡରରେ ଆସି, ହଁ। ଏଟା 11 ହାତ ବାହାରସି। 11 ହାତ ରହୁଛି ଏଟା। 12 ହାତ ନାଇଁ ବାହାରେ କେବେ ବି। ଏଟା କେତେ ଟଙ୍କା ପଡୁଛେ? ଏଟା 1800 ଟଙ୍କା। 1800 ଟଙ୍କାରେ। ଏଟା ସବୁ 11 ହାତ, ଯେନ୍ଟା ମତଲବ 11 ହାତ ବାହାରସି, ଏଟା 11 ହାତ କହିକରି ଦେସୁଁ, ଯେନ୍ଟା 12 ହାତ ଥିସି ତ ଏଟା କହି ହିଁ ଦେସୁଁ। ତାର ବାଦ ଯଦି ଏନ୍ତା ଯୁଡ଼ା ଯୁଡ଼ା ଆମର ପାଖେ 2ରୁ 3000 ତକ୍, ଏନ୍ତା ଯୁଡ଼ା ଯୁଡ଼ା କାକେ ଆଇସାର ମାଇସାର କରବା ଲାଗି, ଦେବା ଲାଗି, ଯେନ୍ ନେମି କହବେ ବେଲେ ଏନ୍ତା ମିଲିଯିବା। ଏଟା ଦେଖୁନ୍, ଯୁଡ଼ା ଯୁଡ଼ା ଆସି ଯାଉଛେ। ଏଟା ତାର ଆଞ୍ଚଲ ଆଏବା। ଏଟା ହଉଛି ଆଞ୍ଚଲ, ସ୍ୱସ୍ତିକ ଡିଜାଇନରେ। ଏଟା ହଉଛି ଫୁଲ ବଡିଟା। ଏଟା ଯେନ୍ତା କି 2600 ଟଙ୍କା। ଏଟା ଯେନ୍ତା କି ନୂଆ ଡିଜାଇନ ଅଛି, 2800 ଟଙ୍କାରେ। ଏଟା 2800 ଟଙ୍କାରେ ଆସି ଯାଉଛେ। ତାର ଆଞ୍ଚଲ ଦେଖୁନ୍। ଏଟା ହଉଛି ଆଞ୍ଚଲ, ବହୁତ ବଢିଆ ଆଞ୍ଚଲଟେ ଅଛି ଦେଖୁନ୍। ଏଟା ତାର ଫୁଲ ବଡି। ଏଟା ହଉଛି ଫୁଲ ବଡିଟା, 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, ପିଙ୍କ କଲରରେ। ପିଙ୍କ କଲରରେ। ସବୁ ରେଞ୍ଜର ଅଛି, 2000 ନେଇକରି 3000 ତକ୍ ଯେନ୍ଟା ବାହାରୁଛେ ଏଟା ଦେଖେଇ ଦଉଛୁ। ଏଟା 2800 ଟଙ୍କାରେ ଦେଖୁନ୍। ଏଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍ ପିନ୍ଧଲେ। Pink colour. କେତେ ସୁନ୍ଦର ଡିଜାଇନଟେ। ଏଟା କେତେ ଟଙ୍କା ପଡୁଛେ? ଏଟା 2800। 2800 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍ 2400 ଟଙ୍କାରେ। ଏଟା ଗୋଟେ 2400 ଟଙ୍କାରେ ଦେଖୁନ୍। ଏଟା ପୁରା ସେ ହାଇ ପ୍ରାଇସର ଶାଢୀ ମିତା ଲାଗୁଛେ ଦେଖୁନ୍। ବହୁତ ବଢିଆ ଡିଜାଇନଟେ ଅଛି ଏଟା। 2400 ଟଙ୍କାରେ। ଯୁଡ଼ା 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 ଏନ୍ତା ନେବେ ବେଲେ ବହୁତ ଅଛି ଯୁଡ଼ା ଯୁଡ଼ା। ଏଟା ମେସାର ଏସାର ଲାଗି ବହୁତ ବଢିଆ ବଢିଆ କଲେକ୍ସନ ଅଛି, ଯୁଡ଼ା ଯୁଡ଼ା ନେଇ ପାରବେ ଦେଖୁନ୍। ଆଉ ଇନୁ ଦେଖୁନ୍, ଏଟା ସିଙ୍ଗଲ ସିଙ୍ଗଲ ପିସ୍ ବି ରଖସୁଁ, ଯୁଡ଼ା ଯୁଡ଼ା ବି ରଖସୁଁ, 2100 2200 ନେଇକରି 3000 ତକ୍ ଅଛି। ଗୁଟେ ଯୁଡ଼େ ଯେନ୍ଟା ସାମ୍ପଲ ଦେଖବାର କଥା ଦେଖେଇ ଦେଇଛୁଁ। ବଡ଼ ଘରକେ ଭିଜିଟ କରବେ, ସବୁ ଦେଖି ପାରବେ, ଜାନି ପାରବେ। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା। 3100 ଟଙ୍କାରେ ଥାନ ଡିଜାଇନ। 3100 ଟଙ୍କାରେ ଥାନ ଡିଜାଇନ ଆସିଲା। 120, 120 ସୂତା ଆଏସି, ତନା ବୁନା। ଏଇଟା ଏଥି ବ୍ଲାଉଜ ପିସ୍ ବି ଆଭେଲେବଲ ଥିସି। ଏଥି ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ। ଦେଖୁନ୍, ଏଟା ଦେଖୁନ୍। ଏଟା ହଉଛେ ଆଞ୍ଚଲଟା। ଦେଖୁନ୍। Blouse piece. ଆଉ ଏଇଟା ହଉଛେ ପ୍ଲେନ୍ ବ୍ଲାଉଜ ପିସ୍ ଆସୁଛେ ନା? ପ୍ଲେନ୍ ଧଡ଼ିରେ ପ୍ଲେନ୍ ବ୍ଲାଉଜ ପିସ୍। ଏଇଟା 3100 ଟଙ୍କାରେ। 3100 ଟଙ୍କାରେ ଥାନ ଡିଜାଇନ। ଥାନ ଡିଜାଇନ ଆସୁଛେ, ଟେରାକୋଟା ଘର ଡିଜାଇନ। 2800 ଟଙ୍କା ନୁ ଷ୍ଟାର୍ଟିଂ ଅଛେ ଥାନ ଡିଜାଇନ। ହେଟା 3100 ଟଙ୍କାର ଯେନ୍ଟା ବାହାରେ ଯେନ୍ଟା ଦେଖା ହଉଛେ କହୁଛେ। ଏଟା ଦେଖୁନ୍ ଯେନ୍ତା 3300 ଟଙ୍କା, 3300। 3300 ଟଙ୍କାରେ। ହଁ, ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଡିଜାଇନ ଅଛି। ଦେଖୁନ୍, ଭିଡିଓ ଦେଖୁନ୍, ସାର୍ ଅର୍ଡର କରୁନ୍। ଏଥିରେ ଗ୍ରୀନ କଲର, ରାମା ଗ୍ରୀନ ଆଭେଲେବଲ ଅଛି। ଏଥିରେ ରାମା ଗ୍ରୀନ ବି ଆସି ଯାଉଛେ। ହଁ। ଯାହାକେ ଯେନ୍ କଲର ପସନ୍ଦ ନେଇ ପାରବେ, ଦେଖୁନ୍, ଡବଲ କଲର ବି ଆସି ଯାଉଛେ। ଏଟା ଅରେଞ୍ଜ କଲରରେ ଦେଖୁନ୍। ଏଟା ଅରେଞ୍ଜ କଲରରେ ଗୋଟେ ଆସିଗଲା। 3000 ଟଙ୍କାରେ। ଏଟା? 3000। 3000 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆସିଯିବ। ଏଟା ଥାନ ଡିଜାଇନ ମାନେ ସବୁଥିରେ ବ୍ଲାଉଜ ପିସ୍ ଆସୁଛେ। ହଁ, ୟେଲୋ କଲର। ଏଟା 2900 ଟଙ୍କାରେ ଦେଖୁନ୍। ଏଟା ଦେଖୁନ୍, 2900 ଟଙ୍କାରେ ଆସି ଯାଉଛେ। ୟେଲୋ କଲରରେ ଆସୁଛେ। ୟେଲୋ କଲରରେ। ଥାନ ଡିଜାଇନ ମାନେ ଦାମକିଆ ଦାମକିଆ ତକ ବି ଅଛି। ଏଟା ଦେଖୁନ୍, 3500। ଏଟା 3500 ଟଙ୍କାରେ, ରାଉଣ୍ଡ ଟେରାକୋଟାରେ ନା? ହଁ, ଏଟା 3500। ହେନ୍ତା ନି କରି 5000 ତକ ବି ଅଛେ। ଦେଖୁନ୍, ପ୍ଲେନରେ ବି ନେବେ ବେଲେ ମିଲିଯିବା। ଇ ସବୁ ଥାନ ଡିଜାଇନ ହେ। ଏ ସବୁ ଥାନ ଡିଜାଇନ, ଏ ଥପିଟା ପୁରା। ପୁରା ଥପି ଥାନ ଡିଜାଇନ। ତାର ବାଦ ଏଟା ଦେଖୁନ୍, ଏଟା ଗୋଟେ ଆସିଗଲା। ଡବଲ ଧଡ଼ିରେ ଦେଖୁନ୍, 4000 ଟଙ୍କାରେ। ଏଟା 4000 ଟଙ୍କାରେ। Terracotta design. Terracotta design, double ଧଡ଼ି ଆସବା। ଡବଲ ବର୍ଡର ଦେଖୁନ୍, ଏଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଏଥି ବ୍ଲାଉଜ ପିସ୍ ଆଭେଲେବଲ ହେଇଯିବା। ଦେଖୁନ୍, ତାର ଏଟା ତାର ବଡି। ଏଇଟା ହଉଛି ଆଞ୍ଚଲଟା ନା? ହଁ, ଏଇଟା ଦେଖୁନ୍, ବ୍ଲାଉଜ ପିସ୍ ଡବଲ ଧଡ଼ି ଆସବା। ଓ, ବ୍ଲାଉଜ ପିସ୍‌ରେ ବି ଡବଲ ବର୍ଡର ଆସି ଯାଉଛେ। ଏଟା 4000 ଟଙ୍କାରେ। 4000 ଟଙ୍କାରେ। ଦେଖୁନ୍, କେନ୍ତା କମ୍ କମ୍ ପ୍ରାଇସରେ ବହୁତ ବଢିଆ ବଢିଆ ଡିଜାଇନ, ୟୁନିକ୍ ୟୁନିକ୍ ଡିଜାଇନ ଆସୁଛେ। ଏଇଟା ଦେଖୁନ୍, 3000। ଏଇଟା? 800 ଟଙ୍କା ପଡବା, 3D pattern. 3800 ଟଙ୍କାରେ। ହଁ, ଏଇଟା 3D pattern. ଇତାର ଆଞ୍ଚଲ ଦେଖୁନ୍, ଇତାର ଆଞ୍ଚଲ ପୁରା ସେମ୍ ଆସି, ଇତାର କେତେଟା କଲର ଅପସନ୍ସ ମାନେ ବି ଅଛି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଏଇଟା ବ୍ଲାଉଜ ପିସ୍ ବି ଆଭେଲେବଲ ଥିସି। ଏନ୍ତା 3D ପ୍ୟାଟର୍ନରେ ଦେଖୁନ୍, କଲର ମାନେ ଦେଖୁନ୍, 3600। ଏଇଟା 4000 ଟଙ୍କା। ଦେଖୁନ୍, 4000ରେ। ଏଇଟା 3600। ମତଲବ କଲର ଅପସନ୍ ଦେଖଉଛେ। ବହୁତଟେ କଲର ଅଛି, ତଲେ ବହୁତଟେ କଲର ମାନେ ରହି ଅଛି। ଦେଖୁନ୍, ଅରେଞ୍ଜ କଲର ଆସିଯିବା, ରାମା ଗ୍ରୀନ ବି ଅଛି ତାର। ଏଟା ରାମା ଗ୍ରୀନ ବି ଆସି ଯାଉଛେ। ରାମା ଗ୍ରୀନ। ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ପୁରା ଅଛି। ଯେନ୍ଟା ଚାହିଁବେ ଆପଣମାନେ ନେଇ ପାରବେ। ଥରେ ସୁମିତ ଭାଇଙ୍କର ଘରକେ ଭିଜିଟ କରୁନ୍, ଆପଣମାନଙ୍କୁ ପୁରା ବହୁତ ବଢିଆ ବଢିଆ କଲେକ୍ସନ ମିଲବା ଇନୁ। ବହୁତ ହାଇ ପ୍ରାଇସରୁ ନେଇକରି ଲୋ ପ୍ରାଇସ ତକ ପୁରା ଏଫୋର୍ଡେବଲ ପ୍ରାଇସରେ ସବୁ ମିଲିଯିବା। ଦେଖୁନ୍, ପିଙ୍କ କଲର ବି ହବ। ଏଇଟା ପିଙ୍କ କଲର। ହଁ। ଏଇଟା ସବୁ ହେଇ ସେମ୍ ପ୍ରାଇସରେ ଆସି ଯାଉଛେ। ସେମ୍ ପ୍ରାଇସରେ ଆସି ଯାଉଛେ, ଦେଖୁନ୍। ରାମା ଗ୍ରୀନ କଲର। ଏଇଟା ରାମା ଗ୍ରୀନରେ ଆସି ଆଉ ଅଛି, ଭିତର ଭିତର ରହି ଯାଉଛେ ତ। ହଁ। ବୋଲେ ଦେଖେଇ ନାଇଁ ହେବାର। ଆଉ ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଡବଲ ଧଡ଼ିର ଅଛି। ଏଇଟା ଡବଲ ବର୍ଡରରେ ଆସିଗଲା। ସୂତା ବର୍ଡରରେ ନା? 3700 ଟଙ୍କାରେ। 3700ରେ। ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ, ପ୍ରାଇସ ଶୁନଲେ ତ ବିଶ୍ୱାସ ବି ନାଇଁ ଲାଗବା, ଏତେ କମ ପ୍ରାଇସରେ ମିଲବା ବୋଲି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ସିଙ୍ଗଲ ବର୍ଡରରେ ଆସିଗଲା ନା? ସିଙ୍ଗଲ ବର୍ଡରରେ। ଏଇଟା 3800 ଟଙ୍କା। 3800 ଟଙ୍କାରେ। ରାମା ଗ୍ରୀନ କଲର। ରାମା ଗ୍ରୀନରେ ରେଡ କଲର ଅଛି। ହଁ, ରେଡ କଲର ଆଞ୍ଚଲ। ଆଉ ଏଇଟା ହଉଛି ଆଞ୍ଚଲ। ରେଡ କଲର ଆଞ୍ଚଲ। Blouse piece. ଏଇଟା ତାର ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ବହୁତ ବଢିଆ ଲାଗବା ଏଇ ଶାଢୀଟା ବି। ଏନ୍ତା ରେଟରେ ଆପଣ ଘିନବାର ଚାହୁଁଛନ୍ ବେଲେ, ଏନ୍ତା 3ରୁ 4000 ତକ୍ ବହୁତଟେ ଅଛି। ହଁ। ତ 4ରୁ 5000 ତକ୍ ବି ଘିନବାର ଚାହୁଁଛନ୍ ବେଲେ ଦେଖୁନ୍। ଏଟା ଯେନ୍ତା କି ଏଟା ବି ଡବଲ ଧଡ଼ି ଆସିଯିବା, 4300 ଆସବା। ଏଠି 4300, ସାଇନିଂ ବର୍ଡରରେ ପୁରା ଅଛି। ପୁରା ସାଇନିଂ ଆସବା ଏଟା। ଆଉ ଗୋଟେ ପିସ୍ ଅଛି ଯେନ୍ଟା କି ବିନା ଡବଲ ଧଡ଼ି, 4000 ଟଙ୍କା ପଡବା। 4000 ଟଙ୍କାରେ। 4000 ଟଙ୍କା ପଡସି। ବାହାରବା ବେଲେ ଆମେ ଦେଖେଇଦେମୁ ହେଟା। ଏଟା ଗୋଟେ ଦେଖୁନ୍, ୟେଲୋ କଲରରେ। ଏଟା ଗୋଟେ ଦେଖୁନ୍। ନୂଆ ପ୍ୟାଟର୍ନ ହେଇଛେ। ୟେଲୋ କଲରରେ ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଏଇଟା। ଏଇଟା ହଉଛି ଆଞ୍ଚଲ, ଆଞ୍ଚଲ ବି ବହୁତ ବଢିଆ ଲାଗୁଛେ। ଆଉ ଏଟାର ପାଟ ଧଡ଼ି ଆସବା ଏଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ପଡିଯିବ 4700 ଟଙ୍କା। 4700 ଟଙ୍କାରେ ଆସି ଯାଉଛି। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଆଜି ଆସି ଯାଇଛି। ଦେଖୁନ୍, ରାମା ଗ୍ରୀନ କଲରରେ। ରାମା ଗ୍ରୀନରେ ଡବଲ ସପ୍ତା ଅଛି, ୟୁନିକ୍ ଡିଜାଇନ ସପ୍ତା ଅଛି। ଧଡ଼ି ଆସବା ଦେଖୁନ୍। ଏଇଟା ଚଉଡ଼ା ବର୍ଡର ପୁରା ଦେଇ ଦଉଛେ ନା? ଆଉ ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା ତ ବହୁତ ଗର୍ଜିୟସ କାମ ହେଇଛି ଦେଖୁନ୍। ଦେଖୁନ୍, ଯେନ୍ତା ବଡିରେ ଦେଇଛେ, ପୁରା ସେମ୍ ହେନ୍ତା ସେମ୍ ଆଞ୍ଚଲରେ ବି ଆଞ୍ଚଲ ପୁରା ଥୁଇ ଦେଇଛେ। ଏନ୍ତା କଲେକ୍ସନ ମାନେ କାହିଁ ନା ଦେଖିଥିବେ। ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଏଇଟା ଆସି ଯାଇଛି ସୁମିତ ଭାଇଙ୍କର ଘରୁ। ଏଇଟା 4600 ଟଙ୍କାର। 4600 ଟଙ୍କାରେ ଆସି ଯାଉଛି ଏଇଟା। ଏଇଟା ଦେଖୁନ୍, ପେରେ ପେରେ ନେବେ ବେଲେ 4500, ଏଇ 5500 ଟଙ୍କାରେ। 5500 ଟଙ୍କାରେ। ମିଲିଯିବା ଏନ୍ତା ପେରେ ପେରେର। ଗୁଟେ ସପ୍ତା ଅଛି, ଆଉ ଗୁଟେ ଏଇଟା ଅଛି, ବାନ୍ଧ ଅଛି ନାଇଁ? ବାନ୍ଧ ଅଛି, ହଁ। ଆଉ ଦେଖୁନ୍, ପେରେ ପେରେରେ। ପେରେ ପେରେରେ ଏଇଟା ଆସି ଯାଉଛି। କଲର ମାନେ ବହୁତ ଅଛି। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଟିକଲି ସପ୍ତା କହେସନ୍। ଏଇଟା ଟିକଲି ସପ୍ତାରେ ଆସୁଛି, ଦେଖୁନ୍। ଏଇଟା 4300 ପଡବା। 4300 ଟଙ୍କାରେ। ଏଟାର ଆଉ ଗୁଟେ କଲର ଅଛି, ଏଟା ଲାଲ ଆଉ ବ୍ଲାକ୍ ଅଛି। ହଁ। ଏଟା ଗ୍ରୀନ ସାଙ୍ଗେ ଆସବା। ଗ୍ରୀନ ସାଙ୍ଗେ। ବ୍ଲାକ୍ ଅଛି। ହଁ। ଏଠି ଗ୍ରୀନ ଆସବା। ଗ୍ରୀନ ଆସୁଛି ନା? ହଁ। ଏଟା ଦେଖୁନ୍, କୋଣାର୍କ ଡିଜାଇନ, 4500 ଟଙ୍କାରେ। 4500 ଟଙ୍କାରେ। ନୂଆ କଲର ଆଇছে ଏଟା। ଏଟା ଗୁଟେ ବହୁତ ବଢିଆ ଲାଗୁଛେ ଦେଖୁନ୍। 4500 ଟଙ୍କାରେ ପୁରା ୟୁନିକ୍ କଲେକ୍ସନ ମାନେ ଆଜି ଦେଖୁଛୁ। ଦେଖୁନ୍, ଏଟା ହଉଛେ ଆଞ୍ଚଲ, ଚକ୍ର ଡିଜାଇନରେ ଅଛି ନା? ହଁ। ଆଉ ହେନ୍ତା ରେଞ୍ଜ ର ଶାଢ଼ୀ ମାନେ ଦେଖୁନ୍, ବହୁତଟେ ଅଛେ ଇନୁ। କାହିଁ ଦେଖେଇ ନାଇଁ ହେବାର, ବାକି ଯେନ୍ଟା ଆପଣ ଘରକେ ଭିଜିଟ କରବେ ହିଁ ଜାନି ପାରବେ। ଆଉ ଡବଲ ଧଡ଼ି ମାନେ ବି ଆଭେଲେବଲ ଅଛେ, ଦେଖୁନ୍। ଦେଖୁନ୍, ଡବଲ ବର୍ଡର ଆସିଗଲା। ଏଟା ସୁପାରୀ ବଡି, ସୁପାରୀ ଧଡ଼ି, ଯେନ୍ଟା କି 5000, ସରି, 4700 ଟଙ୍କା ପଡବା ପାଟ ଧଡ଼ିରେ। ପାଟ ଧଡ଼ି 4700 ଟଙ୍କାରେ। ଟଙ୍କା ପଡବା। ଦେଖୁନ୍, ପାଟ ବର୍ଡର ବେଲେ କେତେ କମ ପ୍ରାଇସ ରେ ମିଲି ଯାଉଛେ ଯେ। ଆଜ୍ଞା, ଏନ୍ତା ଡବଲ ଧଡ଼ି ମାନେ ବି ଆଭେଲେବଲ ଅଛେ। ଏଇଟା କେତେ ଟଙ୍କା ପଡୁଛେ ଡବଲ ବର୍ଡର ଏଇଟା? ଏଇଟା 6000 ଟଙ୍କା। ଏଇଟା 6000 ଟଙ୍କା। ହଁ, ବାକି ଏଇଟା ଦେଖୁନ୍, ଡବଲ ଧଡ଼ିର ବହୁତଟେ ଶାଢ଼ୀ ମାନେ ଅଛି ଇନୁ। ହଁ। ମୋର୍ ଘରକେ ଭିଜିଟ କରବେ, ଦେଖି ପାରବେ ସବୁ ଶାଢ଼ୀ ମାନେ କେନ୍ କେନ୍ଟା ଡବଲ ଧଡ଼ି କାଣା ଅଛେ। ଏଟା ବେଶୀ ଭିଡିଓରେ ଆମେ ନାଇଁ ଦେଖଉଁ, କାହିଁକି ଡବଲ ଧଡ଼ି ସଦା ଲାଗି ଆଭେଲେବଲ ଥିସି ତ। ହଁ। ହେଥିର୍ ଲାଗି ଆମେ ଭିଡିଓରେ ସବୁଟା ନାଇଁ ଦେଖଉଁ। ଆପଣ ଘରକେ ଭିଜିଟ କରବେ ବେଲେ ଜାନବେ। ହଁ, ଦେଖୁନ୍, ଆସିଗଲା। ପୁରା ଆଜି ୟୁନିକ୍ ୟୁନିକ୍ କଲେକ୍ସନ ଦେଖା ହଉଛି, ଦେଖୁନ୍। ଦେଖୁନ୍, କାଣି ଧଡ଼ି ବାଲା ଶାଢ଼ୀ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। 6500 ଟଙ୍କାରେ ପଡବା। 6500ରେ? ହଁ। ଏଇଟା ତ ଆଗୁ 7500, 8000ରେ ଆସୁଥିଲା ନା? ହଁ, ରେଟ୍ ଏଛେନ୍ ଯେନ୍ତା ଅଛେ, ହେନ୍ତା ହିସାବେ ରେଟ୍ ବିକା ହଉଛେ। ଦେଖୁନ୍, ପୁରା 1000 ଟଙ୍କା କମ ଆସି ଯାଉଛି। ଏଇଟା ବହୁତ ବଢିଆ କଲେକ୍ସନ ଟେ ଅଛି, ଦେଖୁନ୍। ଏଇଟା ହଉଛି କଲସ ଗୁଡୁ ଡିଜାଇନ ରେ ଅଛି ନା? ହଁ, 6500। 6500 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, ମିଲନ ସପ୍ତା। ଏଇଟା ଆସିଗଲା ମିଲନ ସପ୍ତାରେ। ଏଇଟା ବି 6500 ଟଙ୍କା। ଏଇଟା ବି 6500ରେ। ହଁ, ଏଇଟା ପୁରା ୟୁନିକ୍ କଲେକ୍ସନ ଟେ। ଦେଖୁନ୍, ଏଇଟା ଆଞ୍ଚଲଟା ବି ଦେଖୁନ୍, ପୁରା ୟୁନିକ୍ ଅଛି ଏଇଟା। ବହୁତ ବଢିଆ ଡିଜାଇନ ଟେ ଅଛି। ଭିଡିଓ ଦେଖୁନ୍ ସାର୍, ମିଲନ ସପ୍ତା ମାନେ ବି ନେବେ ବେଲେ ଦେଖୁନ୍ ଏନ୍ତା ଅଛି। ମିଲନ ସବୁଟା ଅଲଗା ଅଲଗା ରେଟ୍ ମାନେ ଅଛି, ସବୁଟା ଦେଖେଇ ନାଇଁ ହେବାର ବୋଲି ନାଇଁ ଦେଖାବାର କହୁ ତ। ଏଇଟା ଗୋଟେ ଦେଖୁନ୍। କାଣି ଧଡ଼ି ବାଲା ଶାଢ଼ୀ। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା 5800 ଟଙ୍କାରେ ଦେଖୁନ୍। ଏଇଟା କେତେ ଟଙ୍କା ପଡୁଛି? 5800। 5800। ହଁ। ଦେଖୁନ୍, ପୁରା ଡିଜାଇନର କଲେକ୍ସନ ଏଇଟା। ଆଉ ଇତାର କଲର, ଇତାର ମତଲବ ଏନ୍ତିଟା, ଏନ୍ତି ଟାଇପ ର ବହୁତଟେ ଅଛି ଇନୁ। ଦେଖୁନ୍, ଏନ୍ତା ଟାଇପ ର 5800 ତକ୍ ଯେନ୍ 6000। ଏଟା ବି ଏନ୍ତା କାଣି ଧଡ଼ି, ମାଛ ଧଡ଼ି ଆସବା, ଦେଖୁନ୍। ଏଟା 6000 ଟଙ୍କା ବାଲା। ଏଇଟା 6000? ହଁ, 6000। ଏନ୍ତା କାଣି ଧଡ଼ି 6000, 5800 ରେ। ହଁ। ବହୁତଟେ ଇନୁ ଅଛି, ମିଲିଯିବା। ଆଉ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ତାର ଅଲଗା କଲର ହେ। ତାର କଲର ଅପସନ ରେ ନା? ହଁ, କଲର ଅପସନ, ରାମା ଗ୍ରୀନ, ହଁ। ଆଉ ଏଇଟା ରଷ୍ଟ କଲର ଥିଲା, ଏଇଟା ରାମା ଗ୍ରୀନ ରେ ଅଛି, ଦେଖୁନ୍। ପିଙ୍କ କଲର ଆସିଯିବା। ପିଙ୍କ କଲର ରେ ଆସି ଯାଉଛି, ହଲ୍ ନଙ୍ଗଲ ବାଲା। ମିଶା ଗୁଲା ହେଇଯାଇଛି ତ, ବେଲେ ନାଇଁ ଦିଖବାର ଇନୁ। ଆସିଯିବା ରାମା ଗ୍ରୀନ। ଏଇଟା ଗୋଟେ ରାମା ଗ୍ରୀନ ରେ ଦେଖୁନ୍, ଜିଗଜାଗ ଡିଜାଇନ ରେ। କଲର ଆସିଯିବା। ଏ ପର୍ପଲ, ଏଇଟା କେତେ ପଡୁଛି ପର୍ପଲ କଲର? ଏଇଟା 5800 ଯେନ୍ଟା କହୁଥିଲି। 5800 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇନୁ କେତେ ସାରା କଲେକ୍ସନ ଅଛେ। ଥରେ ସୁମିତ ମେହେରଙ୍କର ଘରକେ ଭିଜିଟ କରୁନ୍, ଆପଣମାନଙ୍କୁ ପୁରା ବହୁତ ବଢିଆ ବଢିଆ କଲେକ୍ସନ ଆଫୋର୍ଡେବଲ ପ୍ରାଇସ ରେ ମିଲିଯିବା। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ଗୋଟେ ୟୁନିକ୍ କଲେକ୍ସନ ଟେ। ଏଇଟା ଛଅ ବର୍ଡର ବାଲା ନା? ଛଅ ବର୍ଡର ବାଲା, 6500 ଟଙ୍କା। 6500ରେ। ହଁ। ଆଉ ବାକି ସବୁ କଲେକ୍ସନ ଅଛେ, ଗୁଟେ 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 ସବୁଟା ଦେଖାମୁ। ହଁ। ଏଇଟା 6500। 6500 ଟଙ୍କାରେ ଏଇଟା ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ ପିଙ୍କ କଲର। ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ଆସବା। ଯେନ୍ଟା କି ଏଇଟା ବି 6000 ଟଙ୍କା ପଡବା। 6000 ଟଙ୍କାରେ? ହଁ। ଡବଲ ବର୍ଡର, ଫିର ବ୍ଲାଉଜ ପିସ୍ ୱାର୍କ। ହଁ, ଆଉ ଦେଖୁନ୍। ଦେଖୁନ୍। ଇତାର କଲର ଅପସନ ମାନେ ବହୁତ ଅଛି ଆମର। ଡବଲ ଧଡ଼ି ଦେଖଲେ, ଆଉ ଦେଖୁନ୍। ହଁ, ଏଇଟା ବ୍ଲାଉଜ ପିସ୍ ୱାର୍କ। ହଁ, ଏଇଟା ବ୍ଲାଉଜ ପିସ୍ ର ୱାର୍କ ଆସବା। ଏଇ 6000 ଟଙ୍କାରେ ନା? ହଁ। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ କାଣି ଧଡ଼ି ବାଲା ଶାଢ଼ୀ ମାନେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। 7800 ଟଙ୍କା ପଡବା। 7800ରେ, ହାତୀ ଡିଜାଇନ ଅଛି ବର୍ଡର ରେ। ଏଇଟା ହଉଛି କାଣି ଧଡ଼ି ଦେଖଲେ ନା? ଦେଖୁନ୍, ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲ। ଆଉ ତାର ବ୍ଲାଉଜ ପିସ୍। ଏଇଟା ହଉଛି ବ୍ଲାଉଜ ପିସ୍ ଟା ଦେଖୁନ୍। ବ୍ଲାଉଜ ପିସ୍ ବି ତ ବହୁତ ବଢିଆ ଡିଜାଇନ ଟେ ଅଛି ଦେଖୁନ୍, ଏଇଟା ପୁରା ୱାର୍କ ଅଛି। ଏଇଟା ମ୍ୟୁଜିକ ଥିମ ରେ ବ୍ଲାଉଜ ପିସ୍ ଟା ଅଛି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଛଅ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ବାଲା। ଛଅ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ରେ ଆସିଗଲା। ହଁ, ଦେଖୁନ୍, ଛଅ ଧଡ଼ିରେ ବ୍ଲାଉଜ ପିସ୍ ବାଲା। ଏଇଟା ପୁରା ୟୁନିକ୍ ଲାଗୁଛି। 6800 ଟଙ୍କା ପଡବା, ଦେଖୁନ୍। 6800ରେ? ହଁ। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ବ୍ଲାଉଜ ପିସ୍ ୱାର୍କ ଆସୁଛି। ହେନ୍ତା ୱାର୍କ ବାଲା ଆଠ ଧଡ଼ିରେ ବି ଆସିଯିବା, ଛଅ ଧଡ଼ିରେ ବି ଆସିଯିବା, ଡବଲ ଧଡ଼ିରେ ବି ଆସିଯିବା। ତାର ବାଦ ଏଇଟା ଦେଖୁନ୍। ସାଇନିଂ ରାମା ଗ୍ରୀନ ରେ ଅଛି। ହଁ, ସାଇନିଂ ରାମା ଗ୍ରୀନ ରେ ସିଙ୍ଗଲ ଧଡ଼ି ସବଟା। ହଁ। ଯେନ୍ଟା କି ଏଇଟା 7500 ଟଙ୍କା। 7500ରେ। ହଁ। ଏଇଟା ତ ପୁରା ପାଟ ମିତା ଲାଗୁଛେ ନା, ଡିଜାଇନ ଟା ବହୁତ ବଢିଆ ଅଛି ଦେଖୁନ୍। ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, କଲସି ଗୋଡ ଡିଜାଇନ ରେ। ତାର ଦେଖୁନ୍ କଲର ମାନେ। ଏଇଟା ଡବଲ ଲହରୀ ସବଟାରେ। ଡବଲ ଲହରୀ ସବଟାରେ, ଏଇଟା ବି 7500। ଏଇଟା ବି 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା। ଏଇଟା ସିଙ୍ଗଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ଆସବା କୋଣାର୍କ ଚକ୍ରର। ଏଇଟା ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଇଟା। ଏଇଟା ହଉଛି ଆଞ୍ଚଲଟା, ବହୁତ ଗର୍ଜିୟସ ଅଛି ଆଞ୍ଚଲଟା ବି। ଏଇଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ପୁରା ମୟୂର ଡିଜାଇନ ରେ ଅଛି, ମନ୍ଦିର ଡିଜାଇନ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଆସୁଛି। ହଁ, ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ପୁରା ଲାଗି ଲାଗି କାମ ଅଛି। ବ୍ଲାଉଜ ପିସ୍ ୱାର୍କ ର ବି ବହୁତ ବଢିଆ କଲେକ୍ସନ ଟେ ଏଇଟା ଅଛି ଦେଖୁନ୍। ଭିଡିଓ ଦେଖୁନ୍, ସେଲ୍ ଅର୍ଡର କରୁନ୍। ଏଇଟା ହଉଛି ପାଟ ବର୍ଡର ଦେଖୁନ୍। ଏଇଟା କେତେ ପଡୁଛି? ଏଇଟା 6800 ଟଙ୍କା। 6800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍। ନୂଆ କଲେକ୍ସନ। ଏଇଟା ମାଛ ଡିଜାଇନ ଅଛି ନା? ହଁ, ବକ୍ସ ପ୍ୟାଟର୍ନ ରେ। ବକ୍ସ ପ୍ୟାଟର୍ନ, କେଡେ ବଡ ଧଡ଼ି ଦେଖୁନ୍। ପୁରା ଚଉଡ଼ା ପୁରା ବର୍ଡର ରହୁଛେ। ଆଉ ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍। କଲର କମ୍ବିନେସନ ତ ବହୁତ ବଢିଆ ଅଛି ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛି? ଏଇଟା 7300 ଟଙ୍କା ପଡବା, ବାକି ତାର ବ୍ଲାଉଜ ପିସ୍ ଦେଖୁନ୍। ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରେ ବି ବର୍ଡର ବହୁତ ବଡ ଚଉଡ଼ା ଆସି ଯାଉଛେ, ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ବୋଇତ ଡିଜାଇନ ରେ ଏଇଟା ଅଛେ। ବୋଇତ ଡିଜାଇନ ରେ ଅଛେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖିଦଉନ୍। ଏଇ ଆଞ୍ଚଲଟା ବି ବୋଇତ ଡିଜାଇନ। ଆଏବା, ବଡି ରେ ବି ବୋଇତ ଆଏବା, ତାର ବ୍ଲାଉଜ ପିସ୍ ରେ ବି ବୋଇତ ଆଏବା। ଓ, ବ୍ଲାଉଜ ପିସ୍ ରେ ବି ବୋଇତ ଆଉଛେ। ବ୍ଲାଉଜ ପିସ୍ ୱାର୍କ କଲେ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 9000 ଟଙ୍କା ପଡବା। 9000 ଟଙ୍କାରେ ଦେଖୁନ୍, ପୁରା ପ୍ରାଇସ୍ ୱାଇଜ ଟା ତ ବହୁତ ବଢିଆ କଲେକ୍ସନ ଟେ ଅଛେ। ଏଇଟା ଗୋଟେ ଦେଖୁନ୍, ମିଲନ ସପ୍ତାରେ। ଏଇଟା ଗୋଟେ ମିଲନ ସପ୍ତାରେ ଦେଖୁନ୍, ଏଇଟା ତ ପୁରା ଏକ ନମ୍ବର କଲେକ୍ସନ। ଆଉ କାନି ଧଡ଼ି ବାଲା। ଦେଖୁନ୍, ତାର ଏଇଟା ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍। କେତେ ବଢିଆ। ଏଇଟା ସାଇକେଲ ଡିଜାଇନ ରେ ଅଛେ ନା, ରିକ୍ସା ଡିଜାଇନ ରେ। ବ୍ଲାଉଜ ପିସ୍ ଆଏବା। ଏଇଟା ବ୍ଲାଉଜ ପିସ୍। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ଦେଖୁନ୍, ପୁରା ୟୁନିକ୍ କଲେକ୍ସନ। କଲେକ୍ସନ ମାନେ ବହୁତ ଅଛେ। ଏଇଟା ଖୁଜଲେ ବି ଏନ୍ତା କଲେକ୍ସନ ପାଇ ନା ପାରନ୍। ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଇଟା ଅଛେ। ଏଇଟା ହଉଛେ ରିକ୍ସା ଡିଜାଇନ ରେ ଅଛେ। ହଁ, ଏଇଟା 9000 ଟଙ୍କା ପଡବା। 9000 ଟଙ୍କାରେ ଆସି ଏଇଟା ଗୋଟେ ଦେଖୁନ୍, ମିଲନ ସପ୍ତାରେ। ଏଇଟା ମିଲନ ସପ୍ତାରେ ଅଛେ, ଦେଖୁନ୍। ବଡି ଏନ୍ତା ଆସବା। ଆଉ ଏଇଟା ହଉଛେ ଆଞ୍ଚଲଟା ନା? ଆଞ୍ଚଲ, ହଁ। କଲସି ଗଡ ଡିଜାଇନ ରେ ଅଛେ। ଆଞ୍ଚଲ। ହଁ। ଆଉ ଏଇଟା ହଉଛେ ଫୁଲ ବଡି ଦେଖିଦଉନ୍, କେନ୍ତା ବଢିଆ ଲାଗୁଛେ ଏଇ ଦେଖୁନ୍। 9700 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। କଲେକ୍ସନ ଆଜି ଦେଖୁଥାଉନ୍ ଖାଲି। ଏଇଟା ମିଲନ ସପ୍ତା କାମରେ ଅଛେ। ଏଇଟା ଡବଲ ମିଲନ ସପ୍ତାରେ ଅଛେ ନାଇଁ? ହଁ। ଏଇଟା ଅଛି ଦେଖୁନ୍ ଚାର ବର୍ଡର, ଛଅ, ଏଇଟା ପାଞ୍ଚ ବର୍ଡର ବାଲା। ଏଇଟା ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଏଇଟା ବି ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଏଟାର ରେଟ୍ ହଉଛେ 10,700 ଟଙ୍କା। 10,700 ଟଙ୍କାରେ। ଦେଖୁନ୍, ଆଜିର କଲେକ୍ସନ ମାନେ କେନ୍ତା ଲାଗୁଛେ ଟିକେ ଖାଲି କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ତ ବହୁତ ବଢିଆ ଲାଗୁଛେ। ଡିଜାଇନ ଦେଖୁନ୍, ପୁରା ବର୍ଡର ଦେଖୁନ୍ ଇତାର। ପୁରା ୟୁନିକ୍ ଡିଜାଇନ ର ବର୍ଡର ଟେ ଦେଇଛେ ଏଇଟା। ଏଇଟା ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର ଦେଖିଦଉନ୍। ବ୍ଲାକ୍ କଲର ଆଞ୍ଚଲ ଅଛେ। ଆଉ ଏଇଟା ହଉଛେ ବ୍ଲାଉଜ ପିସ୍ ୱାର୍କ ବି ଆଉଛେ। ହଁ। ୱାଓ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଏଇଟା। ଆଉ ଏଇଟା ହଉଛେ ଦେଖୁନ୍। ରେଟ୍ ହଉଛେ 10,700 ଟଙ୍କା। ଏଇଟା 10,700 ଟଙ୍କାରେ। ଆଉ ତାର ବର୍ଡର ଟା ଦେଖୁନ୍, ପୁରା ୟୁନିକ୍ ଡିଜାଇନ ର ବର୍ଡର ଅଛେ, ବହୁତ ବଢିଆ କଲେକ୍ସନ ଟେ ଅଛେ। ଏନ୍ତା କଲେକ୍ସନ ତ ଖୁଜଲେ ବି କାହିଁ ବି ପାଇ ନା ପାରନ୍। ଥରେ ସୁମିତ ଭାଇଙ୍କର ଘରକେ ଭିଜିଟ କରୁନ୍, ଇନୁ ଆପଣ ମାନଙ୍କୁ A to Z ସବୁ ରେଞ୍ଜ ର ଶାଢୀ ମିଳିଯିବା। 7, 8, 9, 10, ଦେଖୁନ୍, ସବୁଟା ତ ଦେଖେଇ ନାଇଁ ହେବାର। ହଁ, ହଁ। ଯେନ୍ଟା କଲେକ୍ସନ ମାନେ ହେଟା ଦେଖଉଛେ। ଏଟା ଟିକେ ଦାମକିଆଟା ମାନେ ଦେଖେଇ ଦଉଛେ, ନୂଆ ନୂଆ ଲେଟେଷ୍ଟ କଲେକ୍ସନ ଯେନ୍ଟା ଆଇଛେ। ବାକି ଆପଣ ଘରକେ ଭିଜିଟ କରବେ, ସବୁଟା ଆପଣ ଦେଖି ପାରବେ। ଏଟା ବି ସବୁ କଲେକ୍ସନ ମାନେ ବହୁତ ବଢିଆ ବଢିଆ କଲେକ୍ସନ ହେ, ସବୁଟା ନାଇଁ ଦେଖେଇ ତ। ହଁ। ଗୋଟେ ଭିଡିଓରେ ହେଥିଲେ ନାଇଁ ଦେଖାବାର। ପୁରା ବାରି ବାରି ନେଇ ପାରବେ ନା? ହଁ। ଏଟା ଗୋଟେ ଦେଖୁନ୍, 8700 ଟଙ୍କା। 8700 ଟଙ୍କାରେ ଆସି ମିଲନ କାମ ହେଇଛେ ଦେଖୁନ୍। କଲର କମ୍ବିନେସନ ତ ବହୁତ ବଢିଆ ଅଛି ଇତାର। ଏଇଟା ଦେଖୁନ୍। ଆଞ୍ଚଲ ଦେଖୁନ୍, ଏଟା ଆଠ ଧଡ଼ି ଆସବା। ଏଇଟା ହଉଛେ ପୁରା ଆଞ୍ଚଲଟା ବହୁତ ବଢିଆ କଲର। ସୁମତି କଲର ଆଞ୍ଚଲ ଆଏବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ସୁମତି କଲର, ଲାଇଟ ପର୍ପଲ ଆଉ ମେରୁନ କଲର କମ୍ବିନେସନ ରେ ଅଛି ଦେଖୁନ୍। ଏଇଟା ଆଠ ବର୍ଡର ବାଲା ଆସିଗଲା। କେତେ ସୁନ୍ଦର କଲେକ୍ସନ ଟେ ଦେଖୁନ୍। 8700 ଟଙ୍କା। 8700 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଆଜିର କଲେକ୍ସନ ତ ଏତେ ସୁନ୍ଦର ସୁନ୍ଦର ଅଛି, କେନ୍ସିଟା ବି ମନା କରି ନା, ମାନେ ବାନି ନା ପାରନ୍। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଶଙ୍ଖ ଡିଜାଇନ ରେ ଆଞ୍ଚଲଟା। ଏଇଟା ଦେଖୁନ୍, ସାତ ଧଡ଼ି, ସାତ ଧଡ଼ିର ବ୍ଲାଉଜ ପିସ୍ ବି ଆସବା ଏନ୍ତା। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ଯେନ୍ତା ଧଡ଼ି ଥିବା ହେନ୍ତା ବ୍ଲାଉଜ ପିସ୍, ସବୁ ଶାଢ଼ୀର ଏନ୍ତା ହେବା। ହଁ, ଏଇଟା ଗୋଟେ ବି ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଦେଖିଦଉନ୍ କେତେ ବଢିଆ କଲେକ୍ସନ ରେ ଅଛି। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍। ଏଇଟା 9000 ଟଙ୍କାର। 9000 ଟଙ୍କାରେ ଆସି ଯାଉଛେ। ମିଲନ ସପ୍ତା ମାନେ ବି ଅଛେ ବହୁତ, ଯେନ୍ତା ଦେଖେଇଥିଲି ପହଲାନୁ। ଆପଣ ଖାଲି ଘରକେ ଭିଜିଟ କରୁନ୍, ଜାନି ପାରବେ କେନ୍ଟା କେତେ ହେ। ହଁ। ଆର୍ ନେକ୍ସଟ ଭିଡିଓରେ ଯେନ୍ଟା ହେବା ଇନ ନୂଆ କଲେକ୍ସନ, ସେଟା ବି ଦେଖାମା। ସେଟା ବି ଦେଖମା, ନାଇଁ କେଁ? ହଁ। ସବୁ ପ୍ରତି ହପ୍ତା ନୂଆ ନୂଆ କଲେକ୍ସନ, ନୂଆ ନୂଆ ଭିଡିଓ ଆଏବା, ନୂଆ ନୂଆ କଲେକ୍ସନ ବି ଦେଖା ହେବା। ଏଇଟା ଦେଖୁନ୍, ଲାଷ୍ଟ ଆମର ପାଖେ ଯେନ୍ଟା ଅଛେ, ଲାଷ୍ଟ କଲେକ୍ସନ। ଏଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ, ପୁରା ବହୁତ ସୁନ୍ଦର ଏକ ନମ୍ବର କଲେକ୍ସନ ଟେ ଅଛି ଦେଖୁନ୍। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍ ବହୁତ ବଢିଆ ଡିଜାଇନ ଟେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, ମିଲନ କାମ କେତେ ବଢିଆ ହେଇଛେ। ମିଲନ କାମ ତ ବହୁତ ବଢିଆ ହେଇଛେ ଇନ। ଶଙ୍ଖ କାମ ହେଇଛେ, ମୟୂରୀ କାମ ହେଇଛେ, ଶଙ୍ଖ ଲେଗେନ ମୟୂରୀ ଅଛେ। ଏଇଟା ଶଙ୍ଖ ଭିତରେ ମୟୂର ଡିଜାଇନ ଅଛି ନାଇଁ? ଏଇଟା ଗୋଟେ ପୁରା ଆର୍ଟ କଲା ମିତାଲ ହେଇଛେ ଦେଖୁନ୍। ଏନ୍ତା କଲେକ୍ସନ ମାନେ ଦେଖୁନ୍ ଖୁଜଲେ ବି କାହିଁ ବି ପାଇ ନା ପାରନ୍। ବହୁତ ବଢିଆ ଡିଜାଇନ ଟେ। 11,000 ଟଙ୍କା। ଏଇଟା 11,000 ଟଙ୍କାରେ। ଦେଖୁନ୍। 7000, 8000, 9000, 10,000, 11, 12,000 ତକ ଆମର ପାଖେ ଅଛେ। ହଁ। ଆପଣ ଘରକେ ଭିଜିଟ କରୁନ୍, ପାଇଯିବେ, ଜାନି ପାରବେ। ଦେଖୁନ୍, ଆମର ପାଖେ କଟନ ପାଟ ମାନେ ବି ଆଭେଲେବଲ ଅଛି। କଟନ ପାଟ ବି ଆସି ଯାଉଛେ। ଆମର ପାଖେ କଟନ ପାଟ ମାନେ ବି ଆସି। କଟନ ପାଟର ଦୁଇ ଚାରିଟା କଲେକ୍ସନ ଦେଖିଦେମା। ଏଇଟା ଦେଖୁନ୍, 6000। ଏଇଟା 6000 ଟଙ୍କାରେ। ଡବଲ ଧଡ଼ିରେ। ଏଇଟା ତ ପୁରା ପାଟ ମିତା ଲାଗ୍ସି ନା, କଟନ ପାଟଟା? ହଁ, କଟନ ପାଟ। ହଁ। ଆଉ ଏଇଟା ଆସିଯିବା ଦେଖୁନ୍ 7000। ଏଇଟା ଆସିଗଲା 7000 ଟଙ୍କାରେ। ଛଅ ଧଡ଼ିରେ ଏଇଟା 7000। ବ୍ଲାଉଜ ପିସ୍ ୱାର୍କ ର ଆସିଯିବା ଏଇଟା 7500 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ରେ ଆସି ଯାଉଛେ। ହଁ, ଏଇଟା 7500, ବ୍ଲାଉଜ ପିସ୍ ର ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ହେ। ୱାର୍କ ଆସୁଛେ। ଏନ୍ତା ବ୍ଲାଉଜ ପିସ୍ ର ୱାର୍କ ଆସବା। ହଁ, ଏଇଟା କେତେ ଟଙ୍କା ପଡୁଛେ? ଏଇଟା 7500। 7500 ଟଙ୍କାରେ ଆସି ଯାଉଛେ ଦେଖୁନ୍। ତାର ବାଦ ଆମର ପାଖେ ମିକ୍ସ ପାଟ ମାନେ ବି ବହୁତ ଅଛେ। ମିକ୍ସ ପାଟ ବି ଆସି ଯାଉଛେ ଇନ ଦେଖୁନ୍। ଦେଖୁନ୍। ଏଟା ମାନେ ସବୁ ମିକ୍ସ ପାଟ ହେ। ଏଟା ଆପଣ ଘରକେ ଭିଜିଟ କରୁନ୍, ରେଟ ମାନେ ଜାନି ପାରବେ। ହଁ। ମିକ୍ସ ପାଟର ରେଟ ମାନେ ତ ବତା ନାଇଁ ହେବା। ଆପଣ ଘରକେ ଭିଜିଟ କରୁନ୍। ଏଟା ସବୁଟା, ଏଟା ଯେତେ ଅଛେ, ଏଟା ସବୁ ମିକ୍ସ ପାଟ ମାନେ। ଦେଖୁନ୍, ରାମା ଗ୍ରୀନ ବି ଆସିଯିବା। ହଁ। ଲାଇଟ କଲର ରେ ବି ଆସିଯିବା, ଦେଖୁନ୍। ଲାଇଟ କଲର, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ଦେଖୁନ୍। ସାଇନିଂ କଲେକ୍ସନ ରେ ବି ଆସିଯିବା। ଆଉ ଦେଖୁନ୍, ଏଇଟା ବି ମିକ୍ସ ପାଟ, ଇ ସବୁଟା। ଏ ସବୁ ମିକ୍ସ ପାଟ ନା? ଟିସୁ ପାଟ ମାନେ ବି ବେଶୀ ନାଇଁ ନ, କମ କମ କ୍ୱାଣ୍ଟିଟି ଅଛେ। ଆଉ ଦେଖୁନ୍, ଏଟା ଟିସୁ ପାଟ। ଜରି ନୁ ଖୁଲି କରି ଦେଖେଇ ଦଉଛେ। ଟିସୁ ପାଟ ମାନେ ଆବା। ଏଟା ଟିସୁ ପାଟ ଆସି ଯାଉଛେ, ଦେଖୁନ୍। ଟିସୁ ପାଟ ବି ଅଛେ। କଟନ ଟିସୁ ବି ଅଛେ। ଆଉ ଦେଖୁନ୍, ଏଇଟା। ହଁ। ତାର ଆମର ପାଖେ ଅରିଜିନାଲ ପାଟ ମାନେ ବି ଆଭେଲେବଲ ଅଛେ। ଅରିଜିନାଲ ପାଟ କେତେ ରୁ ଷ୍ଟାର୍ଟ ହେଇଯାଉଛେ? 13,000। 13,000 ରୁ ଷ୍ଟାର୍ଟ ହେଇଯାଉଛେ। ଏଇଟା ଦେଖୁନ୍, ଅରିଜିନାଲ ପାଟ ମାନେ ଆମର ପାଖେ। ଆଉ ଏଇ ଟିସୁ ପାଟଟା କେତେ ରୁ ଷ୍ଟାର୍ଟ ହେବା? ଟିସୁ ପାଟର ଅଲଗା ଅଲଗା ରେଟ ହେ, ବାକି ଘରକେ ଭିଜିଟ କରୁନ୍, ରେଟ ମାନେ ଜାନି ପାରବେ। ହଁ, ହଁ। ପାଟର ରେଟ ଟିକେ ତମେ ବତେଇ ନାଇଁ ପାରବା। ହଁ, ହଁ। ଦେଖୁନ୍, ଏଟା ଥରେ ଘରକେ ଭିଜିଟ କରୁନ୍, ଆପଣମାନଙ୍କୁ ସବୁ ଜିନିଷ ପାଟର ରେଟ ମାନେ ଜାନି ପାରବେ। ପାଟ ଆଭେଲେବଲ ଅଛେ ବୋଲି ବେଶ ଏତ୍କି ବତେଇ ଦଉଛୁ ଆମେ। ହଁ। ଆଉ ମିକ୍ସ ପାଟ ମାନେ ବହୁତ ଆଭେଲେବଲ ଅଛେ, ଦେଖୁନ୍। ଆଉ ପାଟଲି ପାଟ ମାନେ ବି ଅଛେ। ହଁ। ଆପଣ ଘରକେ ଭିଜିଟ କରୁନ୍, ସବୁ ଜିନିଷ ଜାନି ପାରବେ। ଗୋଟେ ଭିଡିଓରେ ତ ସବୁ କଭର କରି ନାଇଁ ହବ ବୋଲି ଆଜି ଲାଗି ଏତ୍କି ଦେଖା ହବ। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ଭଲ ଲାଗଲା ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।